ହେ ମା, ରାଧା ବୋଲି ନାମଟେ ମୋର ଗୋ। ଆର୍ ସୁଜ୍ଞାନର ସନ୍ତନର ଏଇଟା ହରିବଂଶର ସମାଚାର। ମାମୁଁ ଗୋ, ତାହେଲେ କହି ଦଉଛେଁ, ତମର ମନ ଆର୍ ଧ୍ୟାନ ଦେଇକରି ଶୁଣୁଥିବ ଗୋ ପିଲା। ହଁ। ସତେ କାଁ? ହେନ୍ତା କାଁ? ଏ ମା, ରାଧା ବୋଲି ନାମଟେ ମୋର। ଏ ମା, ରାଧା ବୋଲି ନାମଟେ ମୋର ଗୋ। ସୁଜ୍ଞାନର ସନ୍ତନର ଏଇଟା ହରିବଂଶର, ଏଇଟା ହରିବଂଶର, ଏଇଟା ହରିବଂଶ ସମାଚାର। ସୁଜ୍ଞାନର ସନ୍ତନର ଏଇଟା ହରିବଂଶର, ଏଇଟା ହରିବଂଶ ସମାଚାର। ନନୀଲ, ଦିନେ କେନ୍ତା ଘଟଣା ଘଟି ଯାଇଛେ ଜାନିଛ ଗୋ ମାମୁଁ? ହଁ। ଆର୍ ବିଷ୍ଣୁ ବିହିଲେ ଆଦେଶ, ଆର୍ ଯାଅ ଲକ୍ଷ୍ମୀ ମର୍ତ୍ତ୍ୟ ଦେଶ ଲୋ, ଯାଅ ଲକ୍ଷ୍ମୀ ମର୍ତ୍ତ୍ୟ ଦେଶ। ସେ ବୈକୁଣ୍ଠରୁ ମୁଁ ଆସିଲି। ଏ ମୁଁ ତ ବାଟେ ବାଳିକା ଗଲିନି ମା, ବାଟେ ବାଳିକା ହୋଇଲି। ହାୟ, ହାୟ। ନନୀଲ, ଯେତେବେଲେ ସେଇ ବିଷ୍ଣୁ ଭଗବାନ ମତେ ଆଦେଶ ଦେଲେ ଯେ ଲକ୍ଷ୍ମୀ, ହଁ। ତୁମେ ମର୍ତ୍ତ୍ୟପୁରକୁ ଯାଅ ବୋଇଲେ। ହଁ। ସେଇ ବୈକୁଣ୍ଠପୁରରୁ ମୁଇଁ ମର୍ତ୍ତ୍ୟପୁରକେ ଆସଲି। ହଁ। ବାଟେ ବାଳିକା ରୂପ ଧଇଲି। ହଁ। ଆର୍ କେନ୍ ଜାଗାରେ ରହିଥିଲି ଜାନିଛ? କେନ୍ ଜାଗାରେ ଲୋ? ଆର୍ ପ୍ରବେଶିଲି ସେ ପଦ୍ମବନର ମା। ପ୍ରବେଶିଲି ସେ ପଦ୍ମବନର। ସୁଜ୍ଞାନର ସନ୍ତନର ଏଇଟା ହରିବଂଶ ସମାଚାର। ନନୀଲ, ତାରପରେ କେନ୍ତା ହେଲା ଜାନିଛ? କେନ୍ତା ହେଲା ଲୋ? ଯେତେବେଲେ ସେଇ ପଦ୍ମବନକେ ଆସିକରି ରହିଲି, ପଦ୍ମବନ କେନ୍ ଜାଗାରେ ଥିଲା ଜାନିଛ? କେନ୍ ଜାଗାରେ ଥିଲା ଲୋ? ଆର୍ ଯମୁନା ନଦୀ ଉତ୍ତରେ। ସେ କାଳନ୍ଦୀ ପଦ୍ମବନରେ ଲବଣୀ, କାଳନ୍ଦୀ ପଦ୍ମବନରେ। ଆର୍ ପଦ୍ମ ପାଖୁଡ଼ାରେ ଥିଲି। ଏ ମତେ ବୃଷଭାନୁ ନେଲେ ଧରି ଲବଣୀ, ବୃଷଭାନୁ ନେଲେ ଧରି। ଆର୍ ଦେଇଥିଲେ ଚଞ୍ଚଳ ହସ୍ତର ମା। ଏ ମତେ ଦେଇଥିଲେ ଚଞ୍ଚଳ ହସ୍ତର ଲୋ। ସୁଜ୍ଞାନର ସନ୍ତନର ଏଇଟା ହରିବଂଶ, ଏଇଟା ହରିବଂଶ, ଏଇଟା ହରିବଂଶ, ନାମ ମୋର ଦେଇ ରାଧା। ସେ ବୃଷଭାନୁ ନାମ ଦେଲେ। ଗୋ ପିଲା ରାଧା ବୋଲି ନ ଡାକିଲେ। ଆର୍ ପଦ ଯୋଡ଼େ ବିପିନ ପାମର ମା। ହଏ, ହଏ। ବିପିନ ପାମର ଗୋ। ତୋର ମନେ ମନେ ହଉ ତୁ। ନନୀ ଲୋ, ହଁ। ମାମୁଁ ଘରକେ ତମର ନାଁ କହିଦେଲି। ହଁ। ଆଉ ହେଲା କାଏଁ ଯେ ପଚର ନାଇଁ ଯେ? ଯେ ମାମୁଁ ଗୋ। ବହୁ ଲୋ। ହଏ ତ। ମାମୁଁ ଗୋ, ମୋର୍ ବହୁ ନାଁ ହେଲା କା ଗୋ? ନାଇଁ। ନା କାଁ ହେଲା ଯେ? ହେଲେ ତ ଜାନବ, ହେଲା ଗୋ ରାଜାର ବା ବଲବ। ସତେ କାଁ? ହୋଏ, ହୋଏ। ମା ନାଇଁ ହେବା। ମା କେନ୍ଟା ଦେଖ ହେବା? କେନ୍ ଗାଁ? ଓ। ଏ ନନୀ। ଓଏ। କାଁ ବୋଇଲ ବନି? ଏ ହେନା ଗାଁରେ ବି ତାକର ମନ ନାଇଁ। କେନ୍ ନାଁରେ ତାକର ମନ? କେନ୍ ନାଁରେ ଗୋ? ଇନକେ ସଜେଇ ହେଇକିରି ଆଇଛ। ଇନ ନା ଗୋ। ବହୁ ଲୋ। ସେ ତିନଟା କହୁଛନ୍ କାଁ ସରା ଲୋ। ହେନ୍ତା କାଁ? ହଏ। ତାହେଲେ କହିଦେମା ଲୋ ବନି। ହଁ। ନାଇଁ କାଁ? ହଏ ରୋ। ମାମୁଁ ଘରକୁ ତ ରାଧା ଜନ୍ମ ବୁଝେଇକିରି କହିଦେଲି। ହେଲେ ଇହାଦେ ରାଧିକା ତିନି ଅକ୍ଷର ବୁଝେଇକିରି କହିଦେମା। ସତେ ଲୋ। ନାଇଁ କାଁ? ହେଲେ ସର୍ବପ୍ରଥମରେ କେନ୍ ଅକ୍ଷର ଆସବା? ରା ଆସବା ଲୋ, ସର୍ବପ୍ରଥମ। ହଁ। ଆରେ ରା ଅକ୍ଷରେ ଗୋଳକ ପୁରେ ରାସ ଲାଗିଛି। ବନି ଲୋ ମୋ ରାସ ଲାଗିଛି। ରା ରା ବୋଲି ଲୋ ମାତା ଗର୍ଭରେ ଲୋ ଜୀବ ଜପୁଛି। ହଏ, ହଏ। ନନୀ ଲୋ, ହଁ। କହିଦେମା ତାହେଲେ ନାଇଁ କାଁ? ହଏ ଲୋ। ରା ଅକ୍ଷରେ ଗୋଳକ ପୁରେ ରାସ ଲାଗିଛି, ବନି ଲୋ ମୋ ରାସ ଲାଗିଛି। ରା ରା ବୋଲି ଲୋ ମାତା ଗର୍ଭରେ ଲୋ ଜୀବ ଜପୁଛି। ରା ରା ବୋଲି ଲୋ ମାତା ଗର୍ଭରେ ଲୋ ଜୀବ ଜପୁଛି। ନନୀ ଲୋ। ୱାଓ। ରା ଗଲା। ତାରପରେ କେନ୍ ଅକ୍ଷର ଆସବା ଲୋ ବନି? ତାପରେ ଧି ଆସବା ଲୋ। ଧି ଆସବା। ନାଇଁ କାଁ? ତାପରେ ଧି ଆସବା ରା ପରେ। ଆର୍ ଧି ଅକ୍ଷରେ ଧ୍ୟାନରେ ସାର ଧାରଣା ଦ୍ୱାରେ। ବନି ଲୋ ମୋ ଧାରଣା ଦ୍ୱାରେ। ଆର୍ ଭାଦି ନା କିଟା ବାଜକେ ମୋଟା ତାତି ନା ତିନି ବାଁସ ପତାଶରେ। ଆର୍ ଧି ଅକ୍ଷରେ ଧ୍ୟାନରେ ସାର ଧାରଣା ଦ୍ୱାରେ। ବନି ଲୋ ମୋ ଧାରଣା ଦ୍ୱାରେ। ଆର୍ ଦାଦି ନା କିଟା ବାଜକେ ମୋଟା ଦାଦି ନା ତିନି ଘୋଷ ପତାଶରେ। ଆର୍ ଦାଦି ନା କିଟା ବାଜକେ ମୋଟା ଦାଦି ନା ତିନି ଘୋଷ ପତାଶରେ। ରାଗ ଗଲା, ଧି ବି ଗଲା। ହଁ। ତାରପରେ କେନେ କ୍ଷୀର ଆସବା ମାମୁ ଘରକୁ ପଚର। ତାପରେ କାର୍ ତମ ନନୀକେ ଖା। ତତେ ଖାଏବା। ମତେ? ମତେ ଯେନ୍ ଦିନ ଖାଇବା ରେ ମା, ସକଲିକିରି ପଲାମି। ମୋର୍ ମଙ୍ଗଳାରେ ଦେମୁ ନାହେଲେ ତତେ। ଇ ଟାର୍ଗେଟ ପାର୍ଟିରେ ଆର୍ କେ ରହେବା ବୋଲଛି ବାଣୀ ମାନେ। ହଁ। ସବୁ ବାଣୀକେ ଖାଇକିରି ପଲାମି ବୁଢ଼ା ଲୁଚନ୍। ସତେ କାଁ? ହଁ। ମା ଗେ। ଏ। ନନୀ ଲୋ। ତାପରେ କାଁ ଆସବା ନା? ତାପରେ କାଁ ଆସବା ଲୋ? ସତେ? ହଏ। ଆର୍ କା ଅକ୍ଷରେ କର୍ମକୁ ଘେନି ଜୀବର ଆତଯାତ, ମାମୁଁ ଗୋ ମୋ ଜୀବର ଆତଯାତ। ଆର୍ ରାଧିକା ତିନି ଅକ୍ଷର ଘେନି ଶ୍ରୀରାମ ଯୋଡ଼େ ହସ୍ତ। ଆର୍ କା ଅକ୍ଷରେ କର୍ମକୁ ଘେନି ଜୀବର ଆତଯାତ, ମାମୁଁ ଗୋ ମୋ ଜୀବର ଆତଯାତ।